ନମସ୍ତେ, ଭଲେ ଥାଉନ୍ ସମସ୍ତେ। ଚାଲୁନ୍ ଆଜି ବନାମା କୁବି ନାଡ଼ ଭଜା। ହେଥିଲାଗି ମୁଇଁ କୁବି ନାଡ଼ ନେଇଯାଇଛେ ଦୁଇ ତିନିଟା। ପିଠଉର ଲାଗି ଏଇଟା ନେଇଯାଇଛେ। ଚାଉଲ୍, ଜିରା, ଲେସୁନ୍ ଆର୍ ଶୁଖା ମିର୍ଚା। ପହେଲା ଦେଖୁନ୍, ବାଟିଦେମା ପିଠଉକେ। ତାରପରେ ମୁଇଁ କୁବି ନାଡ଼କେ ସିଝେଇ ଦେଲି। ଇହାଦେ ଦେଖୁନ୍, କୁବି ନାଡ଼ ସିଝି ଯାଇଛେ। ଇତାର ସାଙ୍ଗେ ମୁଇଁ କାଟିକରି ରଖିଛେ ଟିକେ ଆଲୁ ଦୁଇଟା ଆର୍ ଗ୍ରୀନ୍ ମଟର, ହେଟା କଞ୍ଚା ଅଛେ, ହେଟାକେ ମିଶେଇଦେମା। ଆର୍ ନୁନ୍, ହଲ୍ଦି, ମିର୍ଚା ଆର୍ ଯେନ୍ ପିଠଉ ରଖିଛେ, ହେଥୁ 2 ଚାମଚ ଦେଇକରି ଭଲ୍ କରି ଗୁଲେଇଦେମା। ଇହାଦେ ସୁରଷୋ ତେଲ୍ 3 ଚାମଚ ନେଇଯାଇଛେ ଆର୍ ଗୁଲେଇ ରଖିଥିବାର କୁବି ନାଡ଼କେ ସେଥି ପକେଇଦେମା। ଟିକେ ଗୁଲେଇ ଗୁଲା କରି 5 ମିନିଟ୍ ଲାଗି ଢାପିଦେମା। କୁବି ନାଡ଼, ଆଲୁ ଆର୍ ମଟର ସିଝିଗଲାନ। ଇହାଦେ ଏତାକେ ବିନା ଢାପି କରି 10ରୁ 15 ମିନିଟ୍ ତକ୍ ଖୁଲାରେ ଭାଜମା। ଭଲ୍ ଲାଗ୍ସି ଏଟା ଖାଇବାର୍ ଲାଗି, ଥରେ ନିଶ୍ଚୟ ଟ୍ରାଏ କରବେ। ଭିଡ଼ିଓକେ ମୋର୍ ଲାଇକ୍, ସେୟାର ଆର୍ ସବସ୍କ୍ରାଇବ୍ ଗୁଟେ ଗୁଟେ କରିଦେବେ। ଚାଲୁନ୍ ଫେର୍ ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼ମା। ଜୟ ମା ସମଲେଇ।